ଜୁହାର ଭାଇ, ଜୟ ମା ସମଲେଇ। ଆପଣମାନେ ପୁରା ନିହାତି ଜାନିଥିବେ କେନ୍ ଭିଡିଓଟା ବନାମା ଯେ, ଆପଣମାନେ ତ ନିହାତି ପୁରା ଥମ୍ବନେଲ୍ ଦେଖୁରେ ଜାନି ଯାଇଥିବେ। ତ ଲଲିତା ସାହୁକେ ପୁରା ତ ନିହାତି ପୁରା ଜାନିଥିବେ, କେନ୍ତା ନି ଜାନବେ ଆଜ୍ଞା କୀର୍ତ୍ତନ ଗାୟିକା ଲଲିତା ସାହୁକେ। ଇହାଦେ ତାକର ଭିଡିଓ ଇନଷ୍ଟାଗ୍ରାମ, ୟୁଟ୍ୟୁବ, ଫେସବୁକରେ ଟ୍ରେଣ୍ଡ କରୁଛେ। ତ ଭାଇମାନେ, ଗୁଟେ କୀର୍ତ୍ତନରେ ଇ ରସିଆ ଟୁପିବାଲା ପିନ୍ଧାମି ତତେ ବରନମାଲା, ଏନ୍ତା ସେ ବି କେଁ କେଁ ପ୍ରକାରେ ଗାନା ଗାଉଛନ୍। ତ ତାକର ଭିଡିଓ ଟିକେ ଦେଖମା, ତାପରେ ତାକେ ସରଫ ସାବୁନରେ ଧୁଇମା। ଭିଡିଓ ଟିକେ ଦେଖନ୍। ହରି ରାମ ହରି ରାମ, ରାମ ରାମ ହରି ହରେ। ହେଲେ ଭାଇମାନେ, ତାକର ଭେଜାଲ କୀର୍ତ୍ତନ। ଇ ରସିଆ ଟୁପିବାଲା ପିନ୍ଧାମି ତୋତେ ବରନମାଲା, ଘୁଚି ଯା, ଘୁଚି ଯା, ଯା, ଘୁଚି ଯା। ମାନେ କେନ୍ କେନ୍ ପ୍ରକାରେ କୀର୍ତ୍ତନ ମାନେ କରୁଛନ୍ ଭାଇମାନେ। ତାକୁ ଟିକେ ଲାଜ ଲଜା ନାଇଁ ଲାଗବାର୍। ମାନେ କୀର୍ତ୍ତନରେ ସମ୍ବଲପୁରୀ ଉଡୁଛନ୍, ଭଜନ ନାଇଁ ଗାଇକରି ସମ୍ବଲପୁରୀ ଉଡୁଛନ୍। ତାକୁ କିଏ କିଏ ଡାକୁଛେ କହୁଛେ ଭାଇମାନେ। ତାକୁ ଯେ ଡାକୁଛେ କିନି, ଏ ପୁରାପୁରି ମୂର୍ଖ ଏ। क्या? କାଏଁ ଯେ ଭାଇମାନେ, ଇମାନେ ସୋଚକେ ଯାହା ପଇସା ଖର୍ଚ୍ଚା କରୁଛନ୍, ଭଜନ ତ ମୁଠେ ଗାବାର୍ ନାଇଁ, ସମ୍ବଲପୁରୀ କରୁଛନ୍, ଆର୍କେଷ୍ଟ୍ରା କରୁଛନ୍, ଆହୁରି ନିହାଲା କାଁ କାଁ ପ୍ରକାରେ ଡାନ୍ସ କରୁଛନ୍। समझ रहे हो? କେନ୍ ଶଲା ମାନେ କହୁଛନ୍ ବୋଲେ ଲଲିତା ସାହୁ ପୁରା ଛାଲ ଛଣ୍ଡେଇ ଦେସି। ଇଟା କୀର୍ତ୍ତନରେ ଛାଲ ଛଣ୍ଡେଇଛେ ଭାଇମାନେ। କୀର୍ତ୍ତନକେ ତ ପୁରା ବଦନାମ କରି ଦଉଛେ। କୀର୍ତ୍ତନରେ କିଛି ମୁଠେ ଗାବାର୍ ନାଇଁ, ମୁହୁଁର କିଛି ଭ୍ୟାଲୁ ନାଇଁ, ଚିଙ୍ଗରି ଲେଖେ ଯାହା କିନ୍ଦରୁଛନ୍, ମୁହୁଁର ଭଜନ କିଛି ଶୁଭାର୍ ନାଇଁ, ଖାଲି ସେ ସାଉଣ୍ଡ ଶୁଭୁଛେ, ଖେଚଡ଼ା, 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 ଚାଁଦ ଘିନା ଘିନି, ଚାଁଦ ଘିନା ଘିନି। ଖାଲି ନିହାଲାଟା ବାଜୁଛେ। ତାକର କୀର୍ତ୍ତନ ଦେଖିକରି ନା ମଣ୍ଡପ ନୁ ପୁରା ଭଗବାନ ଛାଡ଼ିକରି ପଲେଇ ଯିବେ। ଇମାନଙ୍କୁ ଯେନ୍ ଗୁରୁ ଶିଖେଇଛେ, ଇଟା ଗୁରୁର ଭୁଲ ଏନ୍ତା ଶିଖାବାରଟା କି ତାକର ଭୁଲ କି ଏନ୍ତା ସେ ନାଚବାରଟା? ମତେ ଟିକେ କମେଣ୍ଟରେ ନିହାତି ପୁରା ଜଣାବ। ଆମେ ନାଇଁ କୀର୍ତ୍ତନର ନାଁ ସଂକୀର୍ତ୍ତନ କି ଅଣ୍ଡା ସଂକୀର୍ତ୍ତନ, ମୁଇଁ ତ କିଛି ବୁଝି ନାଇଁ ପାରବାର୍। ଇମାନେ ଯେନ୍ ଏନ୍ତା କୀର୍ତ୍ତନ କରବେ, ପୁରା ଅଣ୍ଡା ଖେବଡ଼େ ଖେବଡ଼େ ପିଟବ ଆଜ୍ଞା। ବାହାର କର। କୀର୍ତ୍ତନ ବାଲି ମାନକେ ପୁରା ଲାଜ ଲାଗବାର କଥା ଭାଇମାନେ। ହଉ, ଯାହା ବି ହଉ, କୀର୍ତ୍ତନଟା ଗାଉଛନ୍, ବାକି ତାକର ଟିକେ ଭଏସ ଟିକେ ଭଲ୍ ଅଛେ, ବାକି କିନି ତାକର ସମ୍ବଲପୁରୀ ଭାଷା ବେଶୀ ବାହାରୁଛେ। ତାକର ସମ୍ବଲପୁରୀ ଭାଷା ଟିକେ କମ୍ କରି କହ ଆର୍ ଭଜନ ଟିକେ ଗଇ କହ। ଭାଇମାନେ, ଇଟା ତ କିଛି ନୁହେଁ ସେ। ଆଉ ଗୁଟେ ଭିଡିଓ ଦେଖାମି, ଯେନ୍ଟା କି କୀର୍ତ୍ତନ ଗାୟିକା ଇତିଶ୍ରୀ କର। क्या बोला तूने? ଇତିଶ୍ରୀ କର କେ ତ ପୁରା ଜାନିଥିବ, ଯେନ୍ଟା କି କର କର କରସନ୍। ତ ଭାଇମାନେ, ତାକର ଗୁଟେ ଭିଡିଓଟେ ଦେଖାମି, ଏନ୍ତା ଆସବେ କାଣ୍ଡ କରୁଛନ୍ ନା, ଆପଣମାନେ ଦେଖିଲେ ପୁରା ରାଗି ଯିବେ। ତ ତାକର ଭିଡିଓ ଟିକେ ଦେଖମା। ମାନେ ଇଟା କାଣା ଗୁପୁ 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 କରୁଛେ? ଇଟା କୀର୍ତ୍ତନରେ ପରେ ଗାବାରଟା ଭାଇମାନେ। ମାନେ କୀର୍ତ୍ତନରେ କେଁ କେଁ ନିହାଲା ଭୁରକୁଟି ମାନେ କରୁଛନ୍ ଯେ ମୁଡ୍ କିନି ପୁରା ଗରମ ହେଉଛେ ଭାଇମାନେ। ମାନେ ଗୁପୁ ଗୁପୁ ପରେ କରୁଛନ୍ କୀର୍ତ୍ତନରେ, ଭଜନ ନାଇଁ ଗାଇ କରି ଗୁପୁ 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 କରୁଛନ୍। ଇଟା କାଣା ଗୁପୁ ଗୁପୁ କରୁଛନ୍? ମୁଇଁ ଯଦି ଭେଟତି ହେଲେ ଇ ତାକୁ ଡାକତି, ଗୁଟେ ଠେଲାନକେ ନେତି ଆର୍ ଗୁପଚୁପ୍ ଖୁଆଇ ଖୁଆଇ କରତି ଆର୍ ଖଟା ପାଏନ୍ ଟିକେ ପିଆତି। ଆଉ ଗୁଟେ କଥା, ଯେତେ ନାହେଲେ ଆମର୍ ସୁନିତା ସାହୁକେ ନାଇଁ ପାରନ୍। ଯେନ୍ତା କି ସୁନିତା ଦିଦି ଏନ୍ତା ସେ ଭଜନ ଗାଏସନ୍ ଯେ ସୁନିତା ଦିଦିର୍ ତଲେ ସଭେ ଅଛନ୍। ଯେତେ ନାହେଲେ ବି ସୁନିତା ଦିଦି ନିକେ ପହୁଞ୍ଚି ନାଇଁ ପାର, ହେଥିର୍ ଲାଗି ତମକୁ ବହୁତ ମେହନତ କରି ପଡ଼ବା। ତମେ ତ ସମ୍ବଲପୁରୀ ଉଡୁଛ, ଭଜନ ଗ, ସୁନିତା ଦିଦି ଲେଖେ ଭଲସେ ପଇସା ପଇସି ଟିକେ କମାବ କହେଲେ, ଇମାନେ ତ ଉତ୍ପାତ ହେଉଛନ୍, ଲାଇନ ମାରି ବସୁଛନ୍। ଭାଇମାନେ, ତାକର୍ ଟିମ୍ ଥି ମୁଇଁ ଯଦି ରହେତି ନା, ଭାଇମାନେ, ମୁଇଁ କାଠିଆଟେ ଧରତି, ଇମାନେ ଯେନ୍ ଗୁପୁ ଗୁପୁ କଲେ, ମୁଇଁ ଖଡ଼ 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 କରତି, ବହୁତ ମଜା ଲାଗତା ଭାଇ। ଭାଇମାନେ, ଆଉ ଗୁଟେ କୀର୍ତ୍ତନରେ ଲଲିତା ସାହୁ କାଣା ଗୁଟେ ଖପ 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 କରୁଛେ ଯେ, ତାର ଭିଡିଓ ଟିକେ ଦେଖମା, ତାପରେ ଇଥି ପେଲମା। ଭିଡିଓ ଟିକେ ଦେଖ। ଦେଖଲେ ଭାଇମାନେ, ମାନେ କାଣା କୀର୍ତ୍ତନରେ ଖପ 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 କରୁଛନ୍, ମାନେ କୀର୍ତ୍ତନରେ ଗାନା ନାଇଁ ଗାଇକରି ମାନେ ଖପ ଖପ କରି ଯାଇଛନ୍। ଇତାକୁ ଭାଇମାନେ ଭୁବନେଶ୍ୱର ପଠାବାର କଥା, ଭୁବନେଶ୍ୱର ନୁ ପାଲସି ବାଲେ ନିକେ ପଠାବାର କଥା। ପାଲସି ବାଲେ ତ କେନ୍ତା ନାଗିନ୍ ଖେଲସନ୍ ଜାନିଛ। ଇତାକେ ବିମ୍ କେ ଧରେ କହେତି ଆର୍ ତାକେ ଖେଲାତି ନାଗେନ୍, କେତେ ନାଗେନ୍ ଖେଲସି ଯେ ଟିକେ ଖେଲାତି। ମାନେ ଇଥିର୍ ଲାଗି କିନି ମଧୁଆ ମାନେ ବେଶୀ ଚଢ଼ି ଯାଉଛନ୍। ଇ ତାକର୍ କୀର୍ତ୍ତନ ମାନେ ଦେଖୁଛନ୍, ମଧୁଆ ମାନେ ଉତ୍ପାତ ହଉଛନ୍। ଜଣେ ତ ଭାଇ ଗୁଟେ ମଧୁଆଟେ କୀର୍ତ୍ତନ ଭିତରେ କରି କେନ୍ ହିସାବେ ତ ଝୁଲୁଥିଲା, ତ ନିହାତି ପୁରା ମୋର୍ ସର୍ଟ ଭିଡିଓରେ ଦେଖିଥିବ। ଭିଡିଓ ଯଦି ନାଇଁ ଦେଖି ବେଲେ ଯାଇକରି ଦେଖି ପକାବ। ମୁଇଁ ଯାହା ଇ କୀର୍ତ୍ତନରେ ଅନୁମାନ କଲିନି କିନି, ଇ ତାକର୍ କିନି ମୁହୁଁର ସାଉଣ୍ଡ ବେଶୀ ନାଇଁ ଆବାର୍। କାଏଁ ଯେ ଭାଇମାନେ, ତାକର୍ କିନି ବେଶୀ ସେ ସାଉଣ୍ଡଟା ଖଚ ଖଚ ଖପ ଖପ ହେଟା ମାନେ ବେଶୀ ଆଉଛେ। ଇମାନେ କୀର୍ତ୍ତନ ବନ୍ଦ କରିଦେବାର କଥା ଭାଇମାନେ। ଝନେ ତ ଇତିଶ୍ରୀ କର ବଦନାମ ହେଲେ ହେଲେ, ଇମାନେ ହେଲେ କାଏଁ ଯେ କରୁଛନ୍? ଇ ବହିନ୍ ମାନକୁ ମୁଇଁ କହୁଛେଁ ଯେ ଭଲସେ ଗାନା ଗନି ଟିକେ ଗାଏବ ବୋଲେ ତମର୍ ନିଜେ ଆଗକେ ବଢ଼ି ପାରବ। ତମର୍ ମା ମାନେ ଇଟା ଶିଖେଇଛନ୍ ରେ ଶାଲୀ ମାନେ। ତମେ ଏନ୍ତା ସେ ବେଟେ କୀର୍ତ୍ତନକେ ବଦନାମ କରବ। କିଛି ମୁଇଁ ମୋର୍ ଏରିଆକେ ନି ଆବ ବୋଲସି। ମାନେ ସରିଗଲାନ କେଁ କହୁଛ? ନୁହେଁ ସରେ। ଲଲିତା ସାହୁର ଆର୍ ଗୁଟେ କୀର୍ତ୍ତନରେ ମୁଡ୍ ଉପରେ କଲସ ଗୁଟେ ରଖିକରି ଏନ୍ତା ଏନ୍ତା କାଣା ଗୁଟେ ହଲଉଛେ, ଟିକେ ଦେଖବ। ଭାଇମାନେ ଦେଖଲେ କେନ୍ ହିସାବେ ମାନେ ମୁଡ୍ ଉପରେ ଦୀପଟେ ଜଲେଇ ଦେଇଛନ୍, କଲସ ଗୁଟେ ଜଲେଇ ଦେଇଛନ୍। କେନ୍ ହିସାବେ ଯଦି ବାଲ୍ ବାଲା ଯଦି ପୁଡ଼ି ଗଲେ ପୁରା ନାଳି ହେଇଯିବା। ଇ କାଏଁ ହେ ଯେ ଏନ୍ତା ଉତ୍ପାତ ହଉଛେ ଭାଇମାନେ? କୀର୍ତ୍ତନରେ ତ ମୁଇଁ କେଭେ ନୁହେଁ ଦେଖେଁ କି ମାନେ କଲସରେ ମୁଡ୍‌କେ ଧରି କରି ଏନ୍ତା ଏନ୍ତା ବୁହେସନ୍ କି କାଣା କରସନ୍ ଯେ। ଆପଣମାନେ ଦେଖିଥିଲେ ଟିକେ କମେଣ୍ଟରେ କହେବ ଭାଇମାନେ। ଇତାର ଯଦି ବାଲ୍ ବାଲା ଯଦି ପୁଡ଼ି ଗଲେ, ନାଳି ହେଇଗଲେ, କେନ୍ତା କରବା କୀର୍ତ୍ତନରେ? ଆର୍ ଗାଇ ପାରବା? ଯେନ୍ ନାଗିନ୍ ଯେନ୍ ଖେଲୁଛନ୍, ଆର୍ ଖେଲବେ? ତ ଭାଇମାନେ, ଇ ଭିଡିଓଟା ଆଜକେ ଏତିକି ଥିଲା। ଆପଣ ଯଦି ଭିଡିଓ ଭଲ୍ ହେଇଥିଲେ ଲାଇକ୍, ସେୟାର କରବ। ଇ ଭିଡିଓଟା କାହାକରି କ୍ଷତି ପହୁଞ୍ଚାବାର ଲାଗି ନୁହେଁ ସେ, ଆପଣମାନର ଏଣ୍ଟରଟେନମେଣ୍ଟ ଲାଗି ବନା ହେଇଛେ। ଯଦି ଭିଡିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟଟେ ନିହାତି କରବ। ରହୁଛେଁ, ଜୟ ମା ସମଲେଇ। ଭୁଲ ଚୁକ୍ ହେଇଥିଲେ ମାଫ କରବ।